ମୃତ୍ୟୁ ଦିନ କେତେବେଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। ଆରୁ ଦିନ କେତେବେଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି, ମୋର୍ ଧନରେ ଡକ୍ଟର ଦେଲା ନ ଲେଖି। ତତେ ଜୁହାର କରୁଛେଁ ମା, ଆଜି ଦିନେ ବାଗିର୍ ଯା। ହାତେ ତ ଚିରି ନି ପାରଲ, କାଣା ଗୁଟେ ମାଗ, ଦି ଫାଲ କରିଦେବ। ସିଧା ସିଧା ମଝି ଚିରବ, ଏଁ? ଏ ମା, କୁତା। ଆର୍ ସର୍ପ ନି ଜାନି ବଲସି। କେଡ଼େ କାମ କରୁଛୁ ରେ? କାଁ କହେଲେ ମଲୁ? ଏ ବାବୁ। ଆର୍ ସଏଲେ ବି ମଲୁ। ତୁଇ ସବୁବେଲେ ମୁଇଁ କହେଲା ଟାଇମରେ ତୁଇ ଖାଲି କହେସୁ। ଖାଲି ଛେକି ହଉଥିସୁ ତୁଇ। ମୁଇଁ କାହିଁ ମଝି ଡିଷ୍ଟର୍ବ କରମି ବୋଲୁଛେଁ, ମୁଇଁ ଫାଲେ ନେମି, ତୁଇ ଫାଲେ ନେବୁ। ସତ୍ କଥା। ଆ ତ ଆ, ସତ୍ କହ, କେତେ ଦିନୁ ଏନ୍ତା ହେଲୁନ ତୁଇ? କେତେ ଦିନ ବୋଲୁଛ? ଦିନ ଆଠେ ହେଲାନ। ହଁ। ଆ ଦେଖ, ଗୁଟେ କଥା, ତୁଇ ମୋର୍ କଥା ମାନଥିତୁ ବେଲେ ଠିକ୍ ହେଇଯା, ତୁଇ ନି କାନ ବୋଲୁଛୁ। ମତେ ଦିନ ଆଠେ ଦଶେ ରଖିଥିତୁ, ତୋର୍ ଜର୍ ଛାଡ଼ିଥିଲେ ନିକେ। ଶୁନ୍ ତ, ରଖି ବି ଥିତା। ହେ ଛୁଆମାନଙ୍କର ଲାଗି ନାଇଁ ବୋଲୁଛେ, ଜହ ଖାଇବେ ସେମାନେ। ନା ରେ ପିଲା, ସତ୍ ସତ୍ କହ ତ, ଏ ତୋର୍ ମା ଏବେ ସେ ଚୁନ୍ନି ବେପାର କରୁଛେ କି ଛାଡ଼ଲାନ? ଖାଲି ସେ କଥା ନ ତମର ମନେ ପଡ଼ିଛେ, ଆର୍ ମୋର୍ କଥା କହେଲେ ତମେ ଯ ମୋର୍ ରାଧା ମାଇକେ ଆନିଦେବ। କହେମି? ହଁ। କାର ଗୁଲଗୁଲା ଟିକେ ସହି ନି ପାରେ। ହଁ। କାଁ ହେଲା ନା ଗୋ, ଏତେ ଘାଣ୍ଟି ସାନି ହଉଛୁ? ତୋର୍ କଥା ମାନିକରି ଯିମି। ଗୁଟେ କଥା ବାପା, ହଁ, ହଁ। ଯେ ତୁଇ ତ ଜାନୁଛୁ ମୋର୍ ତ ଛୁଆ କୁଟୁମ୍ ଅଛନ୍, ଆର୍ ମୋର୍ ଘର ଦୁଆର ବି ଅଛେ, ଆମର୍ ଟିକେ ରେଟ୍ ଫେଟ୍ ଟିକେ ପଟି ଯାଉ। ଦିନର୍ ଦରମା ଟିକେ ଅଲଗା ରହୁଛେ, ରାତିର୍ ଦରମା ଟିକେ ଅଲଗା ରହୁଛେ। ରେଟ୍ ଫେଟ୍ ଟିକେ ପଟି ଯାଉ ନା ଗୋ। ହଁ, ହଁ, ହଁ। ଫେର୍ କାଁ ରେଟ୍ ପଟାବ? କାଁ ରେ ବା, ମୋର୍ ଛୁଆ ପିଲା ଅଛନ୍ ବା, ମୋର୍ କୁଟୁମ୍ ଅଛନ୍ ନା ଗୋ। ହଁ। ମୁଇଁ 2 ଟଙ୍କା ଇଥି କମଉଛେଁ, ନି ହେଲେ ଚଲବା କେଁ? କେତେ ଦେବ ଯେ କହ, ରାତିର୍ ଦରମା ଅଲଗା, ଦିନର୍ ଦରମା। ଶୁନ୍ ତ, କେତେ ଦେବ କାଣା ବୋଲୁଛୁ? ଦୁନିଆରେ ଯେନ୍ଟା ଚଲୁଛେ ହେଟା ତ ନେବୁ। ଦୁନିଆର କଥା ଯେ ଦେଖବୁ ବେଲେ ତୁଇ ଭୁତିଆର ନି ପାଇପାରୁ। ଆର୍ 5 ଟଙ୍କା ଅତକା ନେବୁ। କାଁ ହେଲା? ଆର୍ 5 ଟଙ୍କା ଅତକା ନେବୁ। ଥାଉ। ଆର୍ 10 ନେବୁ। ଆର୍ 15 ନେବୁ। ଗୁଟେ କଥା, ହଁ। 10-15 ନାଇଁ। ହଁ। ମୁଇଁ ଯେନ୍ଟା କହେମି ତୋର ଇଚ୍ଛା ଲାଗବ ତ ହଁ କରବୁ, ନାଇଁ ହେଲେ ନାଇଁ। ହଁ। ରାତିର୍ ଦରମା 200 ଆଦେ ମା ମାନେ ଯାଏସନ୍, ମୁଇଁ ଯାଏନି, ମୁଇଁ ଖରାକେ ଯାଏନି ଆର୍ ଛାଁ ତଲେ ବି ରହେନି। ଠିକ୍ କରସୁ। ବୁଝଲୁ? ଖରାକେ ଟୋଟାଲ ଯାଏନି। ହଁ। ଆର୍ ଛାଁ ତଲେ ରହିବି ନାହିଁ। ବିଲକୁଲ ନାଇଁ। ରାତିର ଦରମା ଟିକେ ରେଟ୍ ପଡ଼ବା, ଚଲବା? କେତେ? 450। ହଁ, ନେବୁ। ହେଁ? ଏ ଯେନ୍ତା ଆମର ଅଭାବ ଅଛେ ବାବୁ, ଦେବାକେ ପଡ଼ବା। ସତ୍ କଥା। ଦେବୁ? ହଁ, 450 ନେବୁ। ଗୁଟେ କଥା ବାପା, ହଁ। ସେ ଦିନଟା 150 ଥିଲା ତାର ସୋର କର। ପର ଦିନଟା। ଏନ୍ତା କରି ଯାସି। ତମକୁ ନେଇ ଦେବାର କେଁ? କେତେ ଅଛି? ଏ ବାବୁ, ହେ 150 ଟଙ୍କା ତୁଇ ନେଇ ଦେବାର। ଏଟା ତ ସଞ୍ଜୀବ ଆର୍ ପିଇକରି ଶୁଇ ପଇଲୁ। ହଁ, ଠିକ୍ କହିଛ। ମୁଇଁ ତୋତେ ବିଶ୍ୱାସ କଲି ଆର୍ ପଠେଇଦେଲି ଦୂତି ଘରକେ, ଆର୍ ତୁଇ ପିଇ ଦେଉଛୁ। ଆଗ ହେଟା ମୁଇଁ ଦେମି। ହଁ, ଏ ବା, ସେଦିନ 150 ଆର୍ ଆଜିର 450, ଦୁଇଟା ମିଶେଇ ଦେ, କେତେ ଟଙ୍କା ହେଲେ ମତେ କହ, ମୁଇଁ ସୋର କରିଦେମି। 450 ଆର୍ 150। କେତେ ହେବା? 450 ଆର୍ 150, ସେନୁ ସେନକେ 50 ଗଲେ 500, ଆର୍ ସେଟା 100, ଛଅ ଥର, ଛଅ ଥର ହେବା। କେତେ ହେଲା? 600 ହେବା। 600 ହେବା? ହଁ। ଅଲଗା ଭୁତିଆର ଦେଖ। କାଁ ହେଲା ଗୋ? ଅଲଗା ଭୁତିଆର ଦେଖ ବୋଲୁଛେଁ। କାଁ ହେଲା ଯେ? କେତେ ଟଙ୍କା ହେଲା ବୋଇଲୁ? ଛଅ ଥର, ଛଅ ଥର। ଏ ବା, ତୋର ମା ବୁଆକେ ଶହେ ଜୁହାର, ତୋର ବି ମା ବୁଆକେ ଶହେ ଜୁହାର, ତୁଇ ଅଲଗା ଭୁତିଆର ଦେଖ। ଆଗ ଆ ତ। ଆ ପଚରା ମା କେ। କାହାକେ ତୁମର ଭୁତିଆର ଯେ ହେବା, ତାର ମିର୍ଚା ଦେଇଦେମି। ମୁଇଁ କାହାକେ ସାକ୍ଷୀ କରୁଛେଁ? ଏଁ? ତୁମର ହିସାବ ତ ଫେଲ ହଉଛେ ରେ ଗାଡ଼ସୁଆର ପୁଏ। ଏ ଶୁନ୍ ତ, ଏଁ? ତୁଇ ହେଲେ କହ କେତେ ହେବା ଯେ? ତୁଇ କେତେ ବଏଲୁ? 600। 600 ବଏଲୁ? ହଁ। 2250 ଟଙ୍କା ହେବା। କେତେ? 2250 ଟଙ୍କା ହେବା। ଯା, ନିକଲ ଯା, ଭାଗ। 2250। 150 କେ ଆର୍ 450 ମିଶାଲେ ପରେ ତାକେ 600 ହଉଛେ, 2250 ଟଙ୍କା ହେବା। କାଣା କଲୁ ଯେ 2250 ହେଲା? କେ ମୁଇଁ? ହଏ। ସୀତାକେ ରାବଣ କଲା ହରଣ। ହରଣ। ମୁଇଁ କରୁଛେଁ ଗୁଣନ। ଆମେ କରୁଛୁ ମିଶାଣ। କେନ ଢୁକବା? କହିଦେମି? ହଁ। 150 ଆର୍ 450 କେତେ ବଏଲୁ? 600 ହେବା। 6 ତିରି କେତେ? 18। 18ରେ 450 ମିଶେଇ ଦେ ତ। ଫେର୍ 450 ମିଶାଲା। 1800ରେ 450। ମିଶେଇ ଦେ। ଏ ବାବୁ, ହିସାବ ଟିକେ କର। 18ରେ 450। ହଁ। 6 ତିରି ହେଲା 18। 18। ସେଥି 450 ମିଶା ତ। 18 କେ 19, 20, 21, 22 ଆର୍ ସେଟା 50 ହେଲା ଯେ। ହେଲା? ମୁଇଁ କାନୁ ଟଙ୍କାଟେ ବି ଅଧିକା ନି ନିଏ ବାପା। ନାଇଁ, ଦିଦି କେବେ କାହାଟେ ଖାଏ ନି ହୋ। ବରଂ ଠକି କରି ନେଇ ଯାସି ଆର୍ କାହା ଟଙ୍କାଟେ ଖାଏ ନି। ଆଗୋ ନନ୍ଦ ସୁତ ମୋର ହେ ଶ୍ରୀପତି, ମୁଇଁ ତ ରାଧା ଆଣି ଦେଲେ ଗୋ, ରାଧା ଆଣି ଦେଲେ, ମୁଇଁ ରାଧା ଆଣି ଦେଲେ। ମୁଇଁ, ବାବୁ ଗୋ। ମୁଇଁ ତ ରାଧା ଆଣି ଦେଲେ ନେମି ମୁଇଁ ଭୂତି ଗୋ, ନନ୍ଦ ସୁତ ଆହେ ଶ୍ରୀପତି ଗୋ, ନନ୍ଦ ସୁତ ମୋର ଆହେ ଶ୍ରୀପତି। ବାବୁ ଗୋ, ଆଗୋ ଆନିଦେବ ଷ୍ଟାଇଲ ଚପଲ। ଘରେ ଥିବା ମୋର କାନର ଫୁଲ ଗୋ, ଘରେ ଥିବା ମୋର କାନର ଫୁଲ। ତୁମର ଆମର ଭାବ ଗୋ କାହିଁ ନେଇ କହେବ, ତୁମର ଆମର ଭାବ ଗୋ କାହିଁ ନେଇ କହେବ। ବାବୁ ଗୋ, ହଁ, ହଁ। ଆଗୋ ରାଧା ଗୌରୀ ରସ ପ୍ରେମରେ ମାତି ଗୋ, ନନ୍ଦ ସୁତ ମୋର ଆହେ ଶ୍ରୀପତି ଗୋ, ନନ୍ଦ ସୁତ ମୋର ଆହେ ଶ୍ରୀପତି। ବାବୁ। ହଁ। ହେନ୍ତା ହେଲେ ତୁମେ ଯା, ଆର୍ ମୁଇଁ ଯାଉଛେ ତୁମର ମାନେ କି। ହେଲା? ଯ ଆଇନ ଦେବ। ମୁଇଁ କେନେ ଥିମି ଜାଣିଛ? କେନେ ଥିବୁ ନା? ଏ ବାବୁ, ତୁଇ କେନେ ଥିବୁ? ମୁଇଁ? ହଁ। ହେ, ଯେନ୍ ଆମର ଇ ଅଙ୍ଗନବାଡି ଡେଗଲେ ଯେନ୍ ଗୁଟେ ବନ୍ଧ ନି ଅଛେ? ହଁ। ହେ ବମଡ଼ ଗଛାନେ ଥିମି। ହେନେ କାଁ କରବୁ ତୁଇ? ହେ, ଢୁଡା ଢୁଡି ଥିବା ବଲେ ଛେ ଦଉଥିମି ନା ହୋ। ହେନ୍ତା କାଁ? ତୁଇ କେନେ ଥିବୁ? ମୁଇଁ କଦମ ଗଛ ତଲେ ଥିମି। ହେନ୍ତା କେଁ? ହେନକେ ସିଧା ଆନି ଦେବ, ଏ? ହଁ, ହଁ। ହଁ, ଯା ବା, ଯା। ଆଗୋ କୃଷ୍ଣ କଥା ମାନି ତୋହ।